ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଲା ଫେବୃଆରୀ 2, କାଲି 1 ତାରିଖ ଥିଲା। ଆଉ ଆଜି ବିଶ୍ୱର ହେଲା ବାର୍ଥଡେ। କାଏଁ ଟିକେ ଛୋଟିଆ ସେଲିବ୍ରେସନଟେ ଅଛେ, ଯେନ୍ଟାକି ଦେବି। ଆଉ ଯେନ୍ ମାନେ ମୋର ଫେସବୁକ୍ ଆଉ ଇନଷ୍ଟାଗ୍ରାମ ଅଛନ୍, ସମସ୍ତେ ଦେଖି ସାରିଥିବେନ, ଛୋଟିଆ କ୍ଲିପ୍ଟେ ଛଡ଼ା ହେଇଥିଲା। ଆମେ ରେଡ଼ି ହେଇଗଲୁନ ଯିବାର୍ ଲାଗି। କାଣା କରାହବା, କାଣା ଅଛେ, ଚାଲୁନ୍। ପୁନପୁନ ଗୁଟେ ସରପ୍ରାଇଜ ପାର୍ଟିଟେ ରଖିଛେ ବିଶ୍ୱର ଲାଗି, ଯେନ୍ଟାକି ବିଶ୍ୱ ନାଇଁ ଜାନି। ଚାଲୁନ୍, ଆମେ ଜାନିଛୁ ଖାଲି। ହଠାତ୍ ସକାଲେ ଡିସିଜନ୍ ନେଲା, କର୍ମା କାଁ ବଏଲା ବେଲେ, ହଁ, ଠିକ୍ ଅଛେ, ଚାଲ୍ ବୋଲି କହେଲି। ଆଉ କରା ହଉଛେ। ଆଉ କିଏ କିଏ ଯାଉଛୁ, ଆମ ଘରେ ସମସ୍ତେ ଅଛୁ, ଇ ଟିକେ ପଛକା ଯିବେ, ଅଫିସରୁ ଏବେ ଜଷ୍ଟ ଆସିଛନ୍। ଆଉ ଏଇଟା ମୁଇଁ ନୂଆ ଡ୍ରେସଟେ ପିନ୍ଧିଛେ, କେନ୍ତା ଦିଶୁଛେ ମୋର୍ ଡ୍ରେସ୍, ଫୁଲ୍ ଲୁକ୍ ସାଥିକି କହିବି ମତେ ଦେଖାବା। ସଭେ ପ୍ରାୟ ପ୍ରାୟ ଗ୍ରୀନ୍ ଗ୍ରୀନ୍ ପିନ୍ଧଛୁ, ଟିକେ ମୋରଟା ଟିକେ ଲାଇଟ୍ କଲର୍, ତାରଟା ଟିକେ ଡିପ୍ କଲର୍, ତାରଟା ଇଏ ପୁକୁ ପାଟ ଡ୍ରେସ୍ ପିନ୍ଧିଛେ, ପାଟର ଡ୍ରେସ୍ ଯେନ୍ ଆଉ ସେ କିଣିଥିଲା, ସେ ବନେଇଛେ, ହେଟା ପିନ୍ଧବେଲି, ହେଟା ପିନ୍ଧିଛେ। ଆଉ ରେଡ଼ି ହେଲୁନ ଆମେ, ମୁଇଁ ତ ଲାଗି ଆଉ ରେଡ଼ି ହଉଛୁ। ହଁ, ପଛେ ଗାଡ଼ି ଯିବା, କାର୍ ସାଙ୍ଗେ ଯିବା। ଇ ବି କାର୍ ଥି ଯିବା ନାଇଁ ମାନେ ପଛେ। ହଁ, ଠିକ୍ ଅଛେ, ଚାଲୁନ୍ ବାହାରୁଛୁ, ଫେର୍ ମୁଇଁ ଆପଣଙ୍କ ସହ ପଛେ କଥା ହଉଛେଁ। ସ୍ୱାତୀର ଲୁକ୍ ଦେଖୁନ୍, ଆମର ରୀତର ଲୁକ୍ ଦେଖୁନ୍। ଚାଲୁ, ଦେଖାଉଛୁ ଆମେ ସବକୁ। ନାଇଁ, ପଛଆଡ଼େ ବି ଲମ୍ବା ଅଛେ। ଆଗରେ ଲମ୍ବିଛ, ତମକେ ସିଧା ଠିଆ ହେଲେ ଠିକ୍ ଅଛେ। ହଁ। ଠିକ୍ ଅଛେ। ଭଲ୍ ଦିଶୁଛେ ଡ୍ରେସଟା। ମୋରଟା ଏନ୍ତା କପଡ଼ା ଅଛେ ନ। ଚାଲ ବସ, ଚାଲ ଭାଇ ବସ, ଚାଲ। ଯାଅ। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ଆମେ ପହଞ୍ଚି ଗଲୁ ଜେଡ଼ିଆରରେ। ଜେଡ଼ିଆରରେ ପାର୍ଟି ଅଛେ, ଯେନ୍ଟାକି ପହଲି ଟିକେ ଅଧେ ମୁଇଁ ଆଘେ ଏଇଟା ବ୍ଲଗ୍ଟା ଯାଉଛୁ, ବହୁତ ଲେଟ୍ ହେଇଗଲାନ, କାଁଜେ ମତେ ଜର୍ ଆନଲା, ଜର୍ ଆନଲାକେ ମୁଇଁ ଭଏସ୍ ବି କି ଏଡ଼ିଟିଂ କିଛି କରି ନାଇଁ ପାରଲି। ଆଜି ଏଇଟା ଚେଷ୍ଟା କରିଛେଁ ଏଡ଼ିଟିଂ ଟିକେ କରିକି, ବହୁତ ଲମ୍ବା ଭିଡ଼ିଓ ହେଇଯାଉଥିଲା ବେଲେ ଅଧା ଭିଡ଼ିଓ ଦେଇଛେଁ। ନେକ୍ସଟ ଭିଡ଼ିଓ ଆହୁରି ମଜା ଲାଗ୍ବା, ଦେଖବାର୍ ଲାଗି ନାଇଁ ଭୁଲବେ। ବହୁତ ମଜା ମସ୍ତି ଅଛେ। ଆଉ ଏଇଟା ଆମେ ପହଞ୍ଚି ଗଲୁନ, କେହି ନାଇଁ ଆସେ, ଆମେ ପହଲା ଗଲୁ, କାଏଁ ଆଗରୁ ତ ଆମକୁ ଯାଇ ଲାଗ୍ବା ନା, ସବୁ ଦେଖି ଲାଗ୍ବା, ଆମେ ଷ୍ଟାର୍ଟିଂରୁ ନେଇ ଯାଇଥି। ଏଟା ପୁନ୍ ସବୁ ଆରେଞ୍ଜମେଣ୍ଟ କରେଇଥିଲା, ଆଉ ହେଥିର୍ ଲାଗି ବୋଲି ଏଇଟା ଫଟୋ ଫୁଟା ଭିଡ଼ିଓ ସବୁ ନେଇ ଆସିଥି, କେହି ବେଲେ ନା ଉଠା ଉଠି କରୁଥିଲେ ଏଟା ସବୁ। ଆଉ ମୁଇଁ ବି ହେନ ବସିଥିଲି, ଆଉ ତାପରେ ଆମେ ବି ଫଟୋ ଉଠେଇଛୁ ହେନ। ପୁରା କଫ ଲାଗି ଦେଖୁଛନ୍ କେନି ଘଡ଼ଘଡ଼ି ଯାଉଛେ ମୁଇଁ ଏବେ ବି। ପୁରା କାଲି ରାତି ବି ଜର ଆନୁଥିଲା, ଦିହି ମୁଣ୍ଡ ପେନ୍ ପୁରା ହଉଛେ କେତନି କେତେ, ଆଉ ଜର ଆନୁଛେ। ଆଉ ଏଇଟା ମୁଇଁ ବି ଚଢ଼ଲି, ଫଟୋ ଫୁଟା ଉଠାବାର୍ ଲାଗି, ଭିଡ଼ିଓ ଗୁଟେ ଯୋଡ଼େ କରବାର୍ ଲାଗି ଏଇଟା। ଆଉ ତାରପରେ ଏଇଟା ଆମେ ଭିଡ଼ିଓ କର୍ମା, ଫଟୋ ବି ଉଠାମା। ତାପରେ ଏଇଟା କାଁ କହେସନ୍ ଯେ ହେଟା welcome drink କହେସନ୍। ବହୁତ ବଢ଼ିଆ ଦୁଇ ତିନି ପ୍ରକାର କରାହେଇଥିଲା। ଏଇଟା ଧନିଆ ପତ୍ର, ପୁଦିନା ପତ୍ର ରାଗ ରାଗ ହେଇକିନା ବଢ଼ିଆ ଲାଗୁଥିଲା, ସମସ୍ତେ ପିଇଲୁ। ଏଇଟା ମାନେ ଡ୍ୟାନ୍ସ କରୁଥିଲେ, ଏଇଟା ଭିଡ଼ିଓ ଟିକେ କରାହେଇଛେ। ତାର୍ ବ୍ଲଗ୍ରେ ଦେଖବେ ସେଟା, ଆଉ ସର୍ଟ ଭିଡ଼ିଓ ବି ସେ ବନାବା। ଆଉ ତାରପରେ କେକ୍ ଆମରଟା ଆସିଥିଲା ନ, ଛୋଟ ଧରିକିରି ଆସିଥିଲା, ମିଠା ବି ମଗା ହେଇଥିଲା। ଆଉ ଏଇଟା ତ ଗୋଟେ ଘରର କେକ୍, ଆଉ ଗୋଟେ ତାଙ୍କର ରୋଟାରୀ ବାଲେ ବି ଆଣିଥିଲେ। ତାଙ୍କର ତଣ୍ଟି ପୁରା ବସି ଯାଇଛେ, କଥା ହେଇ ନାଇଁ ପାରବାର୍ ମୁଇଁ। ଦୁଇଟା କେକ୍, ଆଉ ଗୋଟେ କେକ୍ ପଛେ ରଖା ହେବା, ଦେଖାବି ମୁଇଁ ଆପଣଙ୍କୁ। ଚକୋଲେଟ୍ କେକ୍ ବହୁତ ବଢ଼ିଆ ଟେଷ୍ଟ ଥିଲା, ଏଇଟା ବି ବଢ଼ିଆ ଟେଷ୍ଟ ଥିଲା, ଦୁଇଟା କେକ୍ ବହୁତ ବଢ଼ିଆ ଟେଷ୍ଟ ଥିଲା। ଆଉ ଏଇଟା ବସିଛୁଁ, ଗୋଟେ ଗୋଟେ କରି ଆସି ବସଲେନ। ଆଉ ଦେଖୁନ୍, ଆମର୍ ନାନୀ ଘରେ ବି ଆଇଲେନ, ଦୁଇ ନାନୀ। ଆଉ ବୋଲେ ବାକି ମାନେ ବି ଏବେ ଗୋଟେ ଗୋଟେ କରି ଆସବେ। 9 ବଜେ ପାଖ ପାଖ ସମସ୍ତେ ପ୍ରାୟ ଆଇଲେ। ଆଉ ଆମେ ପ୍ରାୟ 8:30, 9 ବଜେ କହିଥିଲା ତ, 8:30, 9 ବଜେ ଆଇଲେ। ଏକ୍ଜାମ୍ ମାନେ ବି ଚାଲୁଛେ ନା ଛୁଆମାନଙ୍କର୍, କେନ୍ କାର୍ କେତେଲେ କେନ୍ତା, ହେଥିର୍ ଲାଗି। ଦେଖୁନ୍, ଆଉ ଗୋଟେ କେକ୍ ବି ମୁଇଁ ଆପଣଙ୍କୁ ଦେଖାଲି, ଆଉ କାଟଲା ବେଲେ ବି ଦେଖାବି। ସେଟା ନେକ୍ସଟ ଭିଡ଼ିଓରେ ଆପଣମାନେ, ନାଇଁ, ନାଇଁ, ଇ ଭିଡ଼ିଓରେ ଏକା ଦେଖବାର୍ ଲାଗି ପାଇବେ ବୋଧେ। ଇ ଭିଡ଼ିଓରେ ଏକା ମୁଇଁ ଦେଖାବି ଆପଣମାନଙ୍କୁ। ଚାଲୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, କେତେ କଥା ହେବି, ଆପଣମାନେ ବି ବୋର୍ ହେଇଯିବେ। ସମସ୍ତେ ଆସି ବସିଲେନ, ମେନ୍ ହେଲା ତାଙ୍କର୍ ରୋଟାରୀ ବାଲକୁ ପୁପୁ, ମେନ୍ କରି ବିଶ୍ୱ ଯାହା ଯାହା ସାଙ୍ଗ୍ ହେସି, ସେମାନଙ୍କୁ ସବକୁ ଡକା ହେଇଥିଲା, ସେମାନଙ୍କୁ ଡାକିଥିଲା ସେ ବେଶୀକରି। ଆଉ ଦେଖୁନ୍, ଚାଲୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ଠିକ୍ ଅଛେ, ମ୍ୟୁଜିକ୍ ଦେଇଥିଲି, ଲାଷ୍ଟରେ ଏବେ ଟିକେ କଥା ହଉଛେଁ। ଦେଖୁନ୍, ଇ ଡ୍ୟାନ୍ସ ତ ଏତ୍କି ନ, ଆହୁରି ବଢ଼ିଆ ବଢ଼ିଆ, ଆହୁରି ବଢ଼ିଆ ମସ୍ତି ଡ୍ୟାନ୍ସ, ସବୁ କଥାବାର୍ତ୍ତା ଦେଖବାର୍ ଲାଗି ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ନାଇଁ ଭୁଲବେ। ନେକ୍ସଟ ଭିଡ଼ିଓରେ ବହୁତ ବଢ଼ିଆ ବଢ଼ିଆ ଅଛେ ଆହୁରି। ଏଥିରେ ତ କେକ୍ କଟିଂ ତକ୍ ଦେଖାଲି, ଇଟା ଷ୍ଟାର୍ଟର ଖାଲି ଖାଇଛନ୍, ଆଉ ମେନ୍ କୋର୍ସ ଖାଇବାର୍ ବାକି ଥିଲା, ଆଉ ମେନ୍ କୋର୍ସ ବି ଖାଇବେ ସମସ୍ତେ। ଆଉ ତାରପରେ ଦେଖୁନ୍, ଡ୍ୟାନ୍ସ ମାନେ ବି ଅଛେ, ବହୁତ ବଢ଼ିଆ ଲାଗଲା ସବୁ ଜିନିଷ। ଆଉ ହେଦିନ ସବୁ ବୋଇଲେ ତାରପରେ ମୋର୍ ଦିହି ଖରାପ ହେଇଗଲା ବୋଇଲେ ମୁଇଁ ଏଥିର୍ଲାଗି ବ୍ଲଗ୍ଟା ଛାଡ଼ି ନାଇଁ ପାରୁଥାଇ, ଲେଟ୍ ହେଇଯାଉଥିଲା। ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ନାଇଁ ଭୁଲବେ। ଯଦି ଏ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେନି। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଆଉ ଆମେ ବସିଥିଲୁ ସାଥୀ ମୁଇଁ ସାଇଡ଼୍ରେ, ସାଥୀ ସୁଟିଂ କରୁଥିଲା, ମୁଇଁ କେତେବେଲେ କରୁଥିଲି ତ ସେ କେତେବେଲେ କରୁଥିଲା, ଏନ୍ତା ମିଶିକିରି କରୁଥିଲୁ ସୁଟିଂ ମାନେ, ଡ୍ୟାନ୍ସ ମାନେ, ଗୀତ ମାନେ ସବୁ ଦେଇଥିସି ବୋଇଲେ କପିରାଇଟ୍ ପଲେଇ ଆଇବା। ଇଆଡ଼େ ବି ଦେଖୁନ୍, ଡ୍ୟାନ୍ସ ଚାଲଲା ସିଆଡ଼େ, ତାପରେ ଦେଖିବେ ମିଶିକିରି କେନ୍ତା କରି ଡ୍ୟାନ୍ସ କରିଛନ୍। ଠିକ୍ ଅଛେ, ରହୁଛେ, ନେକ୍ସଟ ଭିଡ଼ିଓ ଦେଖବାର୍ ନାଇଁ ଭୁଲବେ, ବାଏ।